ଜୟ ମା ସିକଲପାଟ। ଆଜି ମୁଇଁ ତ କେବେ ବ୍ଲଗ୍ ନାଇଁ ବନେଇ, ଇଟା ଫାର୍ଷ୍ଟ ଟାଇମ୍ ବ୍ଲଗ୍ ବନଉଛେଁ। ଆରୁ ଆମେ ଇଟା ଘରୁ ବାହାରିନୁ। ମୁଇଁ ସକାଲୁ ଭାତ ନି ଖାଇ ତ କାନ୍ତଲେ ପାଣି। ମୋର୍ ସାଙ୍ଗମାନେ ବହୁତ ଆଡ଼ୁ ଆଇଛନ୍। ମୋର୍ ସାଙ୍ଗମାନେ ବହୁତ ଆଡ଼ୁ ଆଇଛନ୍। ଇଟା ମୋର୍ ଭାଇ। ଟଇଆଁ ଧରତ ହୋ ବେନ୍, କେନ୍ତା ଟଇଆଁ ଧରତ ହୋ? ହଁ, ଧରିଛେଁ ଭାଇ ଟଇଆଁ। ବ୍ଲଗ୍ କେନ୍ତା ଲାଗ୍ବା ତ କହି ନି ପାରୁ, ନୂଆ ନୂଆ ସୁଟିଂ କରିଛୁଁ। ଜୟ ମା ସିକଲପାଟ। ଆପଣଙ୍କ ଭଲ ପାଇବାର ଦେବେ। ଆମେ କଞ୍ଜେର ଶାଗ୍ କାଣା ଦେଖାମୁ? ଜଙ୍ଗଲ ତରିଆ ବୋଲି ହେନ୍ତା ନି ଭାବ, ଭିଟାମିନ୍ ଖାଦ୍ୟ କଞ୍ଜେର ଶାଗ୍। ମୁଇଁ ସକାଲୁ କିଛି ନି ଖାଇ, ବିସ୍କୁଟଟେ ଖାଇଛେଁ। ଆମର୍ ରାସ୍ତା ଦେଖ ତ, ବହୁତ କାଦୋ ହେଇଛେ, ସକାଲୁ ବର୍ଷା ପିଚି ପାଚାକ୍, ପିଚି ପାଚାକ୍ କରୁଛେ। 10 ଟଙ୍କା ବିସ୍କୁଟ ଯୋଡ଼େ ଖାଇଦେଲି, ଦେଖ। ଗୁଟେ ନି, ଦୁଇଟା ହେଲା। ରାସ୍ତା ଟିକେ ଭାଇ ଭଲ୍ ନାଇଁ, ଆଗକେ ଦେଖୁଛ କି ଏଟା ପଛଆଡ଼େ। ପଛର ସିନ୍। ପଛର ସିନ୍ ଦେଖୁଛ କି? ରାସ୍ତା ଭଲ୍ ନାଇଁ, କାଦୋ ହେଇଛେ। ଆମେ ବହୁତ ଦୂରକେ ଚଘମୁ, ମ୍ୟାକ୍ସିମମ୍ 15 କିଲୋମିଟର। ମୋର୍ ପାଖେ ବାଇକ୍ ନାଇଁ, କିଛି ନାଇଁ, ଚାଲି ଚାଲି ଯିମୁ, ଖାଲି ପାଦେ ଗମନ। ରଥଯାତ୍ରା ଆର୍ 10 ଦିନ ରହେଲା, 10 ଦିନ ବି ନାଇଁ, 22 ତାରିଖ, 9 ଦିନ ପରେ ହେବ। ଜାମୁର, ଜାମୁର, କେନ୍ତା ମଜା ଲାଗୁଥିଲା ଦେଖ। ଆମର୍ ଏକ ନମ୍ବର କାଁ ସାଙ୍ଗ କହେମି, ମଦୁଆ ସାଙ୍ଗ, ଆମର୍ ମଦୁଆ ସାଙ୍ଗ ହେଲା, ମଦ ପିଇବାର ଏକ ନମ୍ବର, ବୁଝିଲ କି ନି? ଗିଲାସ ଢାଲି ଦେବେ କଲେ କଲେ ଆର୍ ପିଉଛେ ବସନ୍, ବୁଝିଲ କି ନି? ଆମର୍ ବ୍ଲଗ୍ ଆଜି ବହୁତ ମଜା ଲାଗ୍ବା, କାଁଥିଲେ ବୋଇଲେ ଆମେ ହେନୁ ଲାଷ୍ଟ ବର୍ଡରରେ ଅଛୁ, ଲାଷ୍ଟ ବର୍ଡରରେ ଅଛୁ। ଆର୍ ସେମାନେ ବହୁତ ଆଡ଼ୁ ମୋର୍ ସାଙ୍ଗମାନେ ଆଇଛନ୍ ସବୁ, ନେଟ୍ ଦେଖି ଦେଖି, ନେଟ୍ ଦେଖି ଦେଖି ବୋଇଲେ ହେନ୍ତା ନି ବଲବ, ବ୍ରିଜ୍ ଅଛେ, ହେଲେ ପେଣ୍ଟ ନି ଖୁଲି ଉପରେ ଆଇଛନ୍। ଆମେ 10-15 ମିନିଟ୍ ରହେମୁ ହେଲା। କଞ୍ଜେର ଶାଗ୍ କେନ୍ତା ଲାଗ୍ସି ତମକେ ଦେଖାମୁ, ତୁଲମୁ। ହାତୀ, ବାଘ, ଭାଲୁ ଥିବେ ଗଲେ ବି ହେଲା, ଥିବେ ଗଲେ ଦେଖା ବି ପାରୁଁ ହେଲା। ତାପରେ ଆମର ଆଉ ଗୋଟେ ଛୋଟ ହିରୋ, ମୋର୍ ପିଲା, ମୋର୍ ପିଲା ବାଟା ବୁଝছে ଆକ୍ସନରେ, ଆଇଲେ କାଣା କାଣା ହେଇଯା ବୁଲଛେ। ହେନ୍ତା କାଁ ପିଲା? ଷ୍ଟପ୍ କରୁଁ ଟିକେ। ଷ୍ଟପ୍ ନାଇଁ, ରନିଂରେ ଥିବା, ଷ୍ଟପ୍ ନାଇଁ କରମୁ। ପାଗ୍ ବି ଭଲ୍ ଅଛେ, କ୍ୟାମେରା ବି ଭଲ୍ ଅଛେ। ସପୋର୍ଟ ଦେବ ହେଁ, ଫାର୍ଷ୍ଟ ଟାଇମ୍ କରୁଛୁଁ। ଆ ଦେଖ ସବୁ, ଇଟା ବୌଦି ଆଡ଼ୁ ମଗେଇଛେଁ। ମୋର୍ ସାଙ୍ଗମାନେ ସବୁ ହେଲା, ଭାତ ପେଟେ ପେଟେ କେଚି କରି ଛାଇଙ୍ଗିନି, ମୁଇଁ ବିସ୍କୁଟ ଖାଇବା ପଡୁଛେ ଆରୁ। ତମେ ଟିକେ ହାଇ କରିଦିଅ। ଗୁଏ ମାନେ ପାଇଲେ ବହୁତ ଖାଏସୁଁ ବଲ ତ, ଆମେ ଟିକେ ଗୁଏ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି କିନି। ବଜାନି କହ, ଜଙ୍ଗଲ ଡିପାର୍ଟମେଣ୍ଟ ଦର୍ଶନ, ଗୁଏ ତ ନି ଧରତ୍ କିନି। କଞ୍ଜେର ଶାଗ୍ ପରେ ବହୁତ ଭିଟାମିନ୍, ଆମେ କେଭେ ନି ଯିବାର ହୋ, ଇଟା ଫାର୍ଷ୍ଟ ଟାଇମ୍ ଯାଉଛୁ ଚାଲି ଚାଲି। ଦେଖୁଛ, ମୋର୍ ପାର୍ଟନର ଗୁଟେ ଏକ ଗୁଲିଆ ଡବଲ ଶିକାର ବୁଝିଲ କିନି, ସେମାନେ କଞ୍ଜେର ଶାଗ୍ ଖାଇବାର ସରେ ଆସିକରି ଟୋଲ୍ ବେଟୁଛନ୍। ବୋଇଲେ ଚୁରି କାମ ବି ଚାଲିଛେ ବାଟେ ଘାଟେ। ଆମର୍ ଫାର୍ଷ୍ଟ ବ୍ଲଗ୍ ହେଲା, ସପୋର୍ଟ ଦେବ ଭଲସେ। ସପୋର୍ଟ ଦେବ ହେଲା। ନି ୟାର, ଟଇଁଆ ଟିକେ ଧରିଛେ କାଁ, ଟିକେ ଟିଙ୍ଗାଲୁଟା ହୋ। ନିହେଲା ଭିଡିଓ ମାନେ ବନାସି, ହାଁ? ସାଇଡଟା ଟିଙ୍ଗାଲୁ ବାଲା ରେ, ନିହେଲା ଭିଡିଓ ବନଉଛେ ମୋର୍ ଠାନେ। ଆମକେ ହେନ୍ତା ନି ବଲବ, ଦେଖ ଏନେ NKBCC। ଇଟା କାଣା ବେ ଟୁର୍ଣ୍ଣାମେଣ୍ଟ, କ୍ରିକେଟ ମେ ଜଙ୍ଗଲ ଆଡ଼େ ଖେଲିଛନ୍ ବୋଲି ନି ଭାବବ ହେଲା। ଏନେ ବହୁତ ପ୍ରକାର ଲୋକ ଅଛନ୍ ହେଲା। ଜଙ୍ଗଲ ଭିତରକେ କ୍ରିକେଟ ମ୍ୟାଚ୍ ଖେଲିଛନ୍ ବୋଲି ଭାବବ ହେଲା। ଦେଖୁଛ? ଖତରା ଆଉଛେ କ୍ୟାମେରା ହୋ। ଓ, ମୋର୍ ସେଲ୍ଫି ବାର ଆଣିଥିଲେ ଏଇଟା ଏନୁ। ସବୁ ଦିଶବା, ସବୁ ଦିଶବା ମୋର୍ ଭାଇ, ଦେଖ। ଇଟା ଆମେ ପାଖକେ ଜଙ୍ଗଲ ଦେଖୁଛୁଁ, ହେଟା ନାଇଁ ଭାବବ ଭାଇ, ଇଟା ପୁରା ମିନିମମ୍ 15-25 କିଲୋମିଟର ହେଇଯାଇପାରେ ସିକେଲପାହାଡ଼ ଜଙ୍ଗଲ। ଆମେ ତ ସିକେଲପାହାଡ଼ ଜଙ୍ଗଲକେ ନାଇଁ ଯାଉଁ, ତାର୍ ପାଖେ ଆଖେ କଇଁଆର ଶାଗ ତୁଲମୁ, ଟିକେ ବସମୁ, ଆମକେ ଏକ ଦୁଇ ବାଜି ଯିବା। ଫିର୍ ବି ଜହ ବେଶୀ ବଡ଼ ଭ୍ଲଗ ନି ବନୁ, ଛୋଟଟା ବନାମୁ ହୋ, ଛୋଟିଆ ଛୋଟିଆ ଲୋକ୍ କିନି। ଦେଖୁଛ, ଆମର୍ ବଡିଗାର୍ଡ କୁକୁର ପଟେ ଅଛେ, ଜାକି ଦେବା ନ, ସଚ୍ ପାଇଲେ। କାଁଥିଲେ ଗୁଏ ଗୁଞ୍ଚା ମିଲିଯିବା, ମିଲିଗଲେ ପାର୍ଟି ପୁଟାଟେ ହେଇଯିବା, ଛୋଟିଆ ମୋଟିଆ ପାର୍ଟି ହୋ। ନତଖନ୍ ଖନ୍ ନି କରସନ୍ ହେନ୍ତା ପାର୍ଟି ବି ନାଇଁ, ସେ ଆର୍ ଟିକେ ଛୋଟଟା। ଦେଖ ଭାଇ, ଯିବାର୍ ଲାଗି ରାସ୍ତା ବି ନି ପାଅ ବଲ ତ। ଆମର ଜଣେ ଅଛନ୍ ମାନେ ଯେ ରାସ୍ତା ଦେଖବାର୍ ନି, ଗଲି ଗଲି କରି ଯାଉଛନ୍, ଯେ ପଡ଼ିଗଲେ ପାରୁ ବଲ ତ। ଷ୍ଟାର୍ଟିଂ ହେଲା କେଁ ତୁଲବାର୍? ଆମକେ ମାଓବାଦୀ ଫାଓବାଦୀ ନି ବଲ ବଲ ତ, ବୁଝିଲ କି ନି? ଦେଖି ଦୁଖା କରି ଭିଡିଓରେ। ଆମେ ଖାଣ୍ଟି ଓଡ଼ିଆ ହେ, ୱେଷ୍ଟର୍ଣ୍ଣ ଓଡ଼ିଆ। ବହୁତ ବହୁତ କଷ୍ଟ। ଦେଖୁଥିବ, ଖାଲି ପଥର ମାନେ ଦିଶୁଛେ, ରାସ୍ତା ଟିକେ ବି ନାଇନ। ଆମେ ଚଘି ଆମନ 3ରୁ 4 କିଲୋମିଟର ଉପରକେ। ଦେଖୁଛ, ସିଆଡ଼େ ମୋର୍ ଭାଇଟେ ଅଛନ୍, ପୁଷ୍ପା ଫିଲ୍ମ ସୁଟିଂ 222। ଆମକେ ଆଇଫୋନ୍ ଫାଇଫୋନ୍ କିଛି ନି ଭାବବ, ବୁଝିଲ କି ନି? ଭିଭୋ, ସାମାନ୍ୟ ଭିଭୋ Y12s। ତମର ସପୋର୍ଟ ଦେବା ବୋଇଲେ କିଣମୁ ହେ, ଇଥର MI ଫେମାଇ ଟେ ଗୁଟେ ୟୁଏ ଫିଭୋ ଟେ। ହେଁ? ରାସ୍ତା ନାଇନ, କାଥରେ ଦେଖାବାର୍ ଲାଗି ବି ଭିଡିଓ ଅସମ୍ଭବ ଲାଗୁଛେ ହେଁ ଆମେ। ହେଁ? ମୁଇଁ ବି ତ ସୁଟିଂ କଲା ବେଲେ ଢୁକବା କଥା ମତେ। ଦେଖୁଥିବ, ସେମାନେ ଚଢ଼ିଗଲେନ। ବହୁତ ଦରଦ ଲାଗ୍ବା କାଲକେ, ଏଟା ଉଠି ନି ପାରନ ବା ଲାଗୁଛେ। ଦେଶୀ ମହୁଲି ପେଗେ ପେଗେ ମାରି କରି, ବାସି ଭାତ ଜାଡ଼ି କରି, ଆହା କରି କାଲକେ ଶୁଇମୁ। ତାହେଲେ କାଁ ବାର? ଆଜି ହେଲା ବୁଧବାର, କାଲକେ ଗୁରୁବାର। ସିଆଡ଼େ ଗୁଟେ ମୋର୍ ଭାଇକେ ବହୁତ ଖୁସି ଲାଗଲାନ ବୋଧେ। ଦେଖୁଛନ୍ ଭାଇ, ଡେଗା ଡୁଗି ତ କର, ପଢ଼ାପଢ଼ି ନି କର। ବାଃ। ଦେଖୁଛ, ଦେଖୁଛ। ଏ ବାଃ। ମୁଇଁ କେବେ ନୂଆ ନୂଆ ଏଟା ଆଉଛେଁ ଜଙ୍ଗଲ। ବହୁତ, ବହୁତ, ବହୁତ କଷ୍ଟ ଲାଗୁଛେ। ବଢ଼ିଆ ଲାଗଲାନ। ଇଆଡ଼େ ଗୁଟେ ମୋର୍ ଭାଇ ଫୋନ୍ ନଉଛେ, ଦେଖାବା ଲାଗି ଯାଇଛେ। ଇନେ ଆମର୍ କ୍ୟାମେରାମ୍ୟାନ୍ ନାଇଁ କି କୌଣସି ମ୍ୟାନ୍ ନାଇଁନ। ଆମେ ନ କ୍ୟାମେରାମ୍ୟାନ୍, ଆମେ ନ ସବୁ ଭାଇ। ତ ରାସ୍ତା, ମେହନତ କର ଭାଇ, ମେହନତ କର। ଆମର୍ ମେହନତ କେ ବି ସପୋର୍ଟ କର, ତୁମର୍ ମେହନତ କେ ସପୋର୍ଟ କରୁଛୁଁ। ହଁ, ଇହାଦେ କହୁଛନ୍ ମୋର୍ ଦାଦା, ଘଣ୍ଟି ଚିହ୍ନାକେ ପୁରା ନି ଭୁଲବ, ଭଲସେ ଦବାବ। ହଁ, ଇହାଦେ ଗୁଟେ ଟିଙ୍ଗାଲୁ ବାବୁଟେ ଆଗଲେ ଅଛେ ହୋ, ସେ ଧଲାଟା, ଲାଲା ଧରିଛେ। ଏ ବୁଆ, ଏ ବୁଆ, କାଣା ରେ? ଏ ବୁଆ ଗୋ, ଆରେ, ଇଆଡ଼େ ବି ରଡ଼ଲେ, ସେପଟ ଡୁଙ୍ଗରି ଭିତରେ ରଡ଼ୁଛନ୍। ଏ ବୁଆ, ଆର୍ ଗୁଟେ ପାର୍ଟି ଆଇଛନ୍ ବୋଧେ, ହେଇଥିବା। ଆର୍ ଗୁଟେ ପାର୍ଟି। ଏଟା ଚପଲ ଛିଡ଼ବାର ସମ୍ଭାବନା ଅଛେ। ଓଏ, ପଥର ନି କାଢ଼, ପଥର ନି କାଢ଼। ଚପଲ ଛାଡ଼ବାର ବହୁତ ସମ୍ଭାବନା ଅଛେ ଭାଇ। ସଟିବାର, ଛିଡ଼ି ଗଲେ ବହୁତ ପ୍ରୋବ୍ଲେମ୍ ହେଇଯିବା, କାନ୍ଧରେ ଚଢ଼ୁଛୁ, ଛିଡ଼ି ଛିଡ଼ା ଗଲେ ଉପରେ ଉତରି ନି ପାରୁଁ। ଏ ଭାଇ, ଖାଲି ଚଘୁଛୁ ନ ହୋ, ଉତରିବୁ କେନ୍ତା କରିଛି ତ? ହେଁ? ସହି ନି ପାରୁଁ। କଟା ଫଟା କାଣା କହିଲେ ନ? ଆଉ ଦେଖ ଭାଇ। ହଁ, ବରା ଖା, ବରା ଖା। ବରା ଖା, ପଛେ ଭଲ ଲାଗୁଛି। ନାଇଁ ନ ଭାଇ, ବରା ବରି କିଛି। ବରା ବରି କିଛି ନାଇଁ ନ। ଏ ବୁଆ, ଏ ବୁଆ ଗୋ। ଆ ଦେଖ, କଞ୍ଜେର ଶାଗ ଭାଇ, ଆ ଦେଖ। କଞ୍ଜେର ଶାଗ। ବହୁତ ଟେଷ୍ଟ ଲାଗେ, ପକେଇ ଦିଅ। ଦେଖାମୁ, ଗଛ ଦେଖାମୁ। ଇଟା ଲୁଟା ଗଛ ଇଟା ହବ, ଇଟା ନାଇଁ ସେ ଲୁଟା ଇଟା। ଆମେ ଇତୁନ ଆଠ ଜଣ, ଆର୍ ଚାର୍ ତିନ୍ ଜଣ ଭେଟ ପଡ଼ିଗଲେ। ସେଟା ସେ ହିରୋ ମାନେ କାଇଁ ଗଲେ? ଇଟା ଗୁଟେ ଅଛେ। ଖିସିଲେ ଦେଲେ ଦାଁତକେ ଟିକେ, ଖରାପ ନି ଭାବ। ସବୁ ଇଟା ଅଛନ୍। ସେଟା ପସନ୍ଦ କରି ନେବ। କଞ୍ଜେର ଶାଗ ଭାଇ ଇଟା। ଇଟା ଭରୁଛନ୍ ମୁଁ। ରେଗୁନାରେ ଭରୁଛୁଁ। ରେଗୁନା ଭରା ହଉଛେ। ଗାଁ ଦେଖା ବୋଇଲେ ବହୁତ ସମ୍ଭବ। ଫୁଲ ଫୁଲ ଲଢ଼ାଇ ତୁଲ, ବନ୍ଦ ନା ତ, ଚୁଖା ଚୁଖା ମାଲ। ଚୁଖା ଚୁଖା ମାଲ, ଟେଷ୍ଟ ବି ଆଏଗା। ବହୁତ କଷ୍ଟ ଭାଇ। A vitamin, A vitamin. Vitamin ବାବା, ଏ ଶାଗ। ଆମକେ ଟାଉନିଆ କି ଗଉଁଲିଆ ନି ଭାବବ। ପିଓର ଖାଣ୍ଟି ସମ୍ବଲପୁରିଆ ବଲାଙ୍ଗୀର ଭିତରେ ଅଛୁ। ଏଇଟା ବଡ଼ ଏଇଟା। ଦେଖ, ଦେଖ। ଧର ପିଲା, ଧର। ଓଏ। ଏ, ଭାଷା ନାଇଁ। ଚାଲ। ବହୁତ ଭିଡ଼େ ଚାଲବାର ହଉଛେ ଭାଇ, ଦେଖି ପାରୁଥିବ। ଇଟା ଦେଖ ପଥର, ଇଟା ଗୁଏ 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 ରହେସି ଇ ଖାପେ। ଇଟା ହଉଛେ ବଉଁଶ ଗଛ, ବଉଁଶ। ଦେଖ କେନ୍ତା ଜାଗା ଇଟା ଦେଖ। ଇଟା ଚଘବ ଇଟା ଉପର। ହେ ଦେଖ କେନ୍ତା ଚଘୁଛନ୍। ଇଆଡ଼େ ଅଛନ୍ ଗୁଟେ ଦଲ୍। ପଥର ଘଡିଲା ବେଲେ ଉପର ବାଲେ ଘଡେଇ ଦେଲେ ବେଲେ ତଲି ବାଲେ ଚେପ୍ଟା। ସେଟା ଫିର୍ କେୟାରଫୁଲ ଗଲେ ଯାଏ, ଫୁଲ କେୟାରଫୁଲ। ଦେଖ, ଇଟା ଗୁଟେ ଅଛେ ମହୁଲ ଗଛ୍। ଇଟା ଡଙ୍ଗର ଉପରେ। ଦେଖ, ସେଇ ଡଙ୍ଗରକେ ଯିମୁ ଇଟା। ହେ, ଦେଖି ପାରୁଥିବ, ଗାଁ ମାନେ ଗୁଟେ ଗୁଟେ ଦିଶୁଥିବା। କେତେ ଏନ୍ତା ଚଘିକରି ଆସିଛୁଁ ଦେଖ। ଇନେ ଭୋବଲେ ବି ରହେସନ୍ ପରେ ଇ ଜଙ୍ଗଲେ। ହାତୀ କେଁ? ହଁ, ହଁ, ହଁ। ଏ ଦେଖ, ଇ ଗଛ୍ ଗୁଟେ କେନ୍ତା ଅଛେ। ଇଆଡ଼େ ଯେ ବାଇଲ୍ ଧୁନି ନଉଛନ୍ ନ। ଚପଲ ବି ଦେଖୁଛ କେଁ? ଇଟା ଶାଗ୍ ଚାଷ୍ ହେଇଛେ ଜଙ୍ଗଲେ। ଗଞ୍ଜେଇ। ଇଟା ଗୁଟେ ଖାଲି ପଡ଼ିଆ ଭଲିଆ ଅଛେ। ତମର ଆଡୁ କିଛି ହୋ, ତମର ଆଡୁ କିଛି ହୋ। ହାଁ? ଜଙ୍ଗଲ ଚଲ୍ ଭାଇ, କେନ୍ତା ଲାଗୁଛେ? 10 ଟଙ୍କା ଦେଲେ ଖାଇବେ ଘରେ। ଆମେ ଯେ ଇଟା ଜଙ୍ଗଲ ଚଘି ରହୁଛୁଁ। ଦେଖ, କିଏ ଇଟା ଭଲ୍? ଆମର ଫେର୍ ମଜା ଯେ, ଇ ମଜା ପାଇବ କାଁ ଘରେ? ହାଁ? ଇ ମଜା ପାଇପାରବ କାଁ ଭାଇ? ଆସବ ଯେନ୍ତେ। ଷ୍ଟାଇଲିଷ୍ଟ ବାବୁ, ଆମେ ୱେଷ୍ଟର୍ଣ୍ଣ ଓଡ଼ିଶାର ରସିଆ। ଯୁଆଡ଼େ ଯିବୁ ଖେଳ କରିବୁ, ଆମେ ଖାଣ୍ଟି ସମ୍ବଲପୁରିଆ। ଆମେ ହିରୋ ଷ୍ଟାଇଲିଷ୍ଟ ବାବୁ, ଆମେ ୱେଷ୍ଟର୍ଣ୍ଣ ଓଡ଼ିଶାର ରସିଆ। ଯୁଆଡ଼େ ଯିବୁ ଖେଳ କରିବୁ, ଆମେ ଖାଣ୍ଟି ସମ୍ବଲପୁରିଆ। ପଇସା ପତର ନାହିଁ, ଗରିବ ପିଲା ଜାଣିଦେଲେ ଝିଅ କରିଦିଏ ବାଏ ବାଏ, ବାଏ ବାଏ, କରିଦିଏ ବାଏ ବାଏ। ୱାଗୋ ତମ ପ୍ୟାର, ୱାଗୋ ତମ ପ୍ୟାର, ୱାଗୋ ତମ ପ୍ୟାର, ୱାଗୋ ତମ ପ୍ୟାର। ଗଞ୍ଜେର୍ ଶାଗ୍ ଖାଇକରି ଫିରୁଛୁଁ। ଖାଇକରି ତ ନାଇଁ, ଧରିଛୁଁ ଇଟା ମାନେ ଟୁଙ୍ଗୁରା ଟୁଙ୍ଗୁରା ଦେଖିଛ କି ନି? ପୟାର ଧରିଛୁଁ ଇଟା ସବୁ। କେନୁ ଗଲେ ପୁରା ଭୋକ ବହୁତ ହେଇଗଲାନ। ବାଟ୍ କେନ୍ଟା ଇଟା କିଟା ବାଟ୍? ସିଧା, ହଁ। ବାଟ୍ କହୁଛନ୍ ଇଟା। ଭୋକ ହେଲାନ, ଗୋଡ଼ ମାନେ ଚିଉଁଛେ ବହୁତ। ଲେଫରେ ଗନୁ ବେଲେ ପୁରା ଏନ୍ତା ବହୁତ କଷ୍ଟ ଭାଇ ମାନେ। ଶାଗ୍ ଗୁଟେ କର୍ ଲାଗି କେତେ ମେହନତ। ମନ୍ କଥା କାଁ ପାଗ୍ ଭଲ୍ ତ, ସେଥିଲାଗି ବୁଲବାର୍ ଲାଗି ଭଲ୍ ଲାଗୁଛେ। ଜୋସ୍ରେ ଟାଇମ୍ ପାସ୍। ଟାଇମ୍ ପାସ୍। ଆର୍ ଦୁଇ ଜଣ ତ ପଛେ ବି ରହିଛନ୍ ଏନ୍ତା। ତିନିଟା ଅଛନ୍ ତାଲି ପଛେ। ଆର୍ ତିନିଟା ପଛଲେ ଅଛନ୍ ସାର୍। ସେ ଲୋକ୍ ଟିକେ, ହଁ। ଇନୁ ଗଲା ପରେ ଆମେ ନଲକନେ ପାଏନ୍ ପିଇମୁ। ନଦୀରେ ଗାଧମୁ। ନଦୀରେ ଗାଧମୁ, ସେମାନେ ସେ ପଟେ ପଲାବେ, ଆମେ ଘରକେ ଯିମୁ। କେନ୍ତା ଲାଗ୍ବା ଶାଗ୍, ମନ୍ ଲାଗଲେ କହେବ ହେଲା। କମେଣ୍ଟନେ ଜଣାବ ହେଁ। ଖାଇକରି ବି ଦେଖାମୁ। ଖାଇକରି ତ ଦେଖାମୁ ସୁନିଶ୍ଚିତ।